ଲାଗୁଛେ ବାସି। ଆଚ୍ଛା। ମା ତୋର୍ ମନ୍ଦିର୍‌କେ ଆସି ଡାକୁଛେ ବସି, ମା ବୋଲି ଧରୁଛେ ତୋର୍ ନାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ ମା, ମା ଗୋ ମୋର୍ ତାରିଣୀ ମା। ତତେ ମୁଡ଼ିଆ ମାରି। ଆଚ୍ଛା। ମା ଗୋ କନି ଗୁହାରି। ତତେ ମୁଡ଼ିଆ ମାରି କନି ଗୁହାରି, ମା ବୋଲି ଧରୁଛେ ତୋର୍ ନାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ ମା, ମା ଗୋ ମୋର୍ ତାରିଣୀ ମା। ମାମୁଁ ଗୋ, ହି ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା। ତୁଇ ତ ଗୋ ମା ଜଗତ ଜନନୀ, ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା, ମା ତୋ କରୁଣା ହେଲେ, ମା ଗୋ ତୁଇ ଦୟା କଲେ, ମା ତୋ କରୁଣା ହେଲେ, ତୁଇ ଦୟା କଲେ, ନାଇଁ ଯାଏ ଆରୁ ଘଟଗାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ, ମା ଗୋ ମୋର୍ ତାରିଣୀ ମା। ମାମୁଁ ଗୋ। ଓ। ଆମର ଯେନ୍କି ବରାକ, ସେ ଦାଦା ମତେ 20 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖ ଯା ସୁଖ ପ୍ରାପ୍ତ ହଉ, ହରିବୋଲ। ହରିବୋଲ। ମାମୁଁ ଗୋ। ଓ। ତମେ ଖନେ ସତ୍ୟରେ କେ? ଏ ମାମୁଁର ଏନ୍ତା ସତ୍ପୁରୁଷ। ହଁ। ଇ ଆମର ତିନଟା ବ୍ଲକ ନେ ଖୋଜଲେ ନାଇଁ ପାଉ। ଦେଖ, ମନ ଚିହ୍ନି କରି ଦେବା ଲୋକ। ଆମର ଯେନ୍କି ଦାଦା ଗୋ। ହଁ। ଚକୋଲେଟ ସହିତ 20 ଟଙ୍କା ଦେଇଛନ୍ତି, ହରିବୋଲ। କହିନି ପରେ ମନ ଚିହ୍ନି କରି ଦେବା ଲୋକ ଗୋ। ହେନ୍ତା କି? ହଁ। ମାମୁଁ ଗୋ। ଓ! ତମେ ମାକେ ଡାକ ବଏଲ ଗୋ। କହେନି ପୁତା। ମାକେ ତ ନାଇଁ ଡାକନି ଗୋ। ଡାକଲୋ। ମା ତ ନାଇଁ ଶୁନଲେ। ବିଲକୁଲ ନାଇଁ ଶୁନଲେ। ମା ବିଲକୁଲ ନାଇଁ ଶୁନଲେ ଗୋ। ଏ ମା, ମାତା ନାଇଁ ଶୁନଲେ ବୋଲି ମନ ଦୁଃଖ ନାଇଁ କର। କାଏଁ ହେଲା ଯେ ଗୋ? ହେଲେ ନାଇଁ ହେଲେ ପୁତା। ହଁ। ଇ ମାତା ସାଙ୍ଗେ ବାପା ରହେସନ୍। ହୟ ଗୋ। ହେଲେ ସେଇ ବାପାକେ ଘାଏ ଡାକ ତ। ବାପାକେ ଡାକଲେ ଶୁନବେ ଗୋ? ଶୁନବେ ଗୋ। ସତେ ଗୋ ମାମୁଁ? ଉଏ। ହେନ୍ତା କେ? ହଁ, ହଁ। ହି ଗାଉଛୁ ବଏଲେ ରେ ମନ ଗା, ଗା, ଗା। ହୋ, ଗାଉଛୁ ବଏଲେ ରେ ମନ ଗା, ଗା। ରାଧା କୃଷ୍ଣ ନାମେ ଗାଇ ଗା, ପ୍ରେମେ ହଜି ଯା। ରାଧା କୃଷ୍ଣ ନାମ ଗାଇ ଗା, ପ୍ରେମେ ହଜି ଯା। ଗାଉଛୁ ବଏଲେ ରେ ମନ ଗା, ଗା। ମାମୁ ଗୋ। ଭଗବାନକେ ଆମେ କାଣା ଦେଇ ପାରମା ଗୋ? ସବୁ ଦେବାଟା ଭଗବାନ। ମାମୁ ଗୋ, ହି ଜାଣା ବଲବୁ ସେଟା ଦେମି, ଡାକ ତ ଶୁନି ଯା, ଡାକ ତ ଶୁନି ଯା। ଭୁଲ ଥିଲେ ମତେ ମାଫ କରିଦେବୁ, ନନ୍ଦର ବଲା, ନନ୍ଦର ବଲା। ଯେନ୍ତା ବଲବୁ ସେଟା ଦେମି, ଡାକ ତ ଶୁନି ଯା, ଡାକ ତ ଶୁନି ଯା। ଭୁଲ ଥିଲେ ମତେ ମାଫ କରିଦେବୁ, ନନ୍ଦର ବଲା, ନନ୍ଦର ବଲା। ଡାକକେ ମୋର୍ ଶୁନି ଶୁନି ଯା, ଯା, ଯା। ଓ, ଡାକକେ ମୋର୍ ଶୁନି ଶୁନି ଯା, ଯା, ଯା। ରାଧା କୃଷ୍ଣ ନାମ ଗାଇ ଗା, ପ୍ରେମେ ହଜି ଯା। ରାଧା କୃଷ୍ଣ ନାମ ଗାଇ ଗା, ପ୍ରେମେ ହଜି ଯା। ହଲ୍, ହଲ୍, ଆଜିକା ଶୁଭ ରଜନୀ ନବଜାତ ଶିଶୁ ଭାତ ଖୁଆନି ଉପଲକ୍ଷେ ଆପଣମାନଙ୍କ ମନୋରଞ୍ଜନ ସକାଶେ ଛୁଟି ଆସିଛି ମା ଆଦ୍ୟାଶକ୍ତି ଜଗଜ୍ଜନନୀ ମା ବେଞ୍ଜର ସାଂସ୍କୃତିକ କଳା ଅନୁଷ୍ଠାନ ମଞ୍ଚାସୀନ ହୋଇଥିବା ମହାନ ପୌରାଣିକ ଦଣ୍ଡ ନୃତ୍ୟ ରାଧା କୃଷ୍ଣ ପ୍ରଥମ ଭେଟ। ଉକ୍ତ ନାଟକରେ ମନମୁଗ୍ଧ ହୋଇକରି କଳାର ସମ୍ମାନ ରକ୍ଷା କରି କରି क्या नाम है? ଅଜିତ ପାଣ୍ଡେ। ଆୟୁଷ ପାଣ୍ଡେ କଳାର ସମ୍ମାନ ରକ୍ଷା କରି 100 ଟଙ୍କା ଦେଇଛନ୍। ତାଙ୍କ ଅଙ୍ଗ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗରେ କୁବାର ହରି ବୋଲ। ତାଙ୍କ ନବଗଣ ପୀଡ଼ା ଶାନ୍ତି କରନ୍ତୁ ମା ଆୟୁଷ ଦେବୀ, 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦ ସାଗରେ କୁବାର ହରି ବୋଲ। ମାମୁ ଗୋ, କଥାରେ କେନ୍ ବୋଲି ଅଛେ ଗୋ ମାମୁ? କାଁ ବୋଲି ଅଛେ? ଦୁଃଖ ଭଜେ ଯାହାରି ସୁଖ ନା ଭଜେ କହି। କରି। ମାମୁ ଗୋ, ତମେ ଭଗବାନକେ ଦୁଃଖରେ ବି ଡାକଲେ ନି ହୁଏ ଗୋ ପିଲା, ସୁଖରେ ବେଲେ ବି ଜଣାବାକେ ପଡ଼ସି। ତମେ କେତେବେଲେ ବି ମାମୁ, ଇ ଭଗବାନକେ ଆଶଟା ନାଇଁ ଦେବ ଗୋ। ମାମୁ ଗୋ, ତମେ ଯାଏ ଜିନିଷ ତେ ଆଶ ଦେଇଥିବ, ସେ ଜିନିଷ ଯଦି ତମେ ଭଗବାନକେ ନି ପହୁଞ୍ଚାବ ବେଲେ ତମକେ ଆର୍ ବି ବଡ଼ ବିପଦ ମାଡ଼ବା ଗୋ ମାମୁ। ଆର୍ ସେ ବିପଦ ମାଡ଼ଲା ବେଲେ ଭଗବାନ ବି ତମକେ ସାହା ନାଇଁ ହୁଅନ୍ ଗୋ ପିଲା। ମାମୁ, ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସରା ସେଇ। ମାନେ କିଏ ଖୁଆସି ଗୋ ପିଲା? 10 ମାସ 10 ଦିନ ଗର୍ଭ ଭିତରେ ମା ତାର ଛୁଆକେ ରଖିକରି କଲେ ଜନମ ଗୋ। ମାମୁ, ସେ ଛୁଆର କଥା କେନ୍ତା ଭୁଲି ଯିବା ମା? ନାଇଁ, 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 ନାଇଁ। ମାମୁ, ଓଦା ଜାଗାତି ମା ଶୁଇକରି ଶୁଖା ଜାଗାତି ଛୁଆକେ ଶୁଆସନ୍ ଗୋ। ହେଲେ ମା ଭୁଲି ଯିବେ କି ଆମର ଡାକକେ? ମାମୁ ଗୋ, ତାହେଲେ ତମର ସାନଟାକେ କାଏଁ ଧରତ ବେଲେ ବନା ହେତା? ଛାନେଟାକେ ଧରମି। ଛାନେଟାକେ ଧର ଗୋ। ମାମୁ ଗୋ, ଧର ଗୋ ପିଲା। ହି କେତେ ମୁଁ ଡାକିବି, ନାଇଁ ଗୋ, କେତେ ମୁଁ ଡାକିବି ମାଗୋ ଭବାନୀ। ଛଳନା ନ କର ମାଗୋ ସିଂହବାହିନୀ। ଆଉ, କେତେ ମୁଁ ଡାକିବି ଆଉ, ମାଗୋ ଭବାନୀ। ଛଳନା ନ କର ମାଗୋ ସିଂହ ବାହିନୀ। ଛଳନା ନ କର ମାଗୋ ସିଂହ ବାହିନୀ। ଭକତ ଡାକିଲେ ମାଗୋ କେତେ ସୁଖ ପାଅ। ବନା ବୁଡ଼ି ଗଲେ ତତେ କେ ଡାକିବ? ଗରିବ ଡାକୁଛି ମାଗୋ, ଗରିବ ଡାକୁଛି ମାଗୋ, ଜଗତ କଲ୍ୟାଣୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ। କେତେ ମୁଁ ଡାକିବି ଆଉ ମାଗୋ ଭବାନୀ। ମାମୁଁ କା, ତମେ ଏନ୍ତା ଠିକ୍ ରେ ପିଲା, 7 ଦିନ 7 ରାତ ମାକେ ଡାକଲେ ବି ନାଇଁ ଶୁନନ୍, କି ବାବା ବି ନାଇଁ ଶୁନନ୍ ଗୋ। ମାମୁଁ ଗୋ, ତାହେଲେ ମୁଇଁ ଘର ଯାଉଛେଁ, ମୋର୍ ଘର ମେଲା ଅଛେ ଗୋ ପିଲା। ହଁ, ହଁ। ଯିବ ନା? ହଏ ଗୋ। ଚାଲି ବସ୍। ତୋର ଘର ତ କେନ୍ତା କେନ୍ତା ଲାଗିଯାଉଛି ଗୋ। ଏ ମହାନ୍ତି ଘର ପେ ଆସୁ। ଓଏ ଗୋ, ସିନି ନି ନି। ମା, କାଏଁ ହେଲା ବୋଲୁଛ ଗୋ? ଏ ମାରାଡ଼ କେ ଦୋ ଚସ୍ତ ନା ଏକଡ଼େ ଗେଲ ତେ ୟାରୋ। ମା ଗୋ। ହଏ ଗୋ ମାମୁଁ। ତମେ ଦେଖୁଛ କି ନି ଗୋ ପିଲା? ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ। ଓଡ଼ିଆ ପୁତ। ଆମେ ଓଡ଼ିଆରେ ବାବୁ ଭାରି ବଢ଼ିଆ। ଭାରି ବଢ଼ିଆ। ଇ ଆମ ଓଡ଼ିଆ ଭାଷାକେ ଛାଡ଼ି କରି ତମେ କାଏଁ ଭାଷା ଲଗଉଛ? ଏ ମାଇଟା ବୁଝି ନାଇଁ ପାରଲ? ନାଇଁ ଗୋ। ଏ ମାଇଟା ହଉଛେ ପିଓର ଜାପାନୀ ଭାଷା। ତମେ ଜାପାନ ଯାଇଛ? ଯାଇଛ? ହଁ। ଏନେ ମତେ କାମ ମିଲିଥିଲା ରେ ବେଡ଼ି। କାଣା ଧନ୍ଦା କରସ? କାମ ସହିତ ଧନ୍ଦା କରୁଥିନି। ହେନ୍ତା କେ ମାମୁଁ ଗୋ? ଧନ୍ଦା କନି ଯେ, କନି ଯେ, କରତେ କରତେ। ଯେ ମତେ ଗଲା ଥିଲା ବେଲେ କେଁ ଡାକଲ ଗୋ ପିଲା? ଏ ମା ଲଗଲ ବନେ କଲ କରୁଛେ ତମକେ ମୁଇଁ, ହଁ, ହଁ। ହଁ, କି ଜୁହାର ଗୋ? ନେଇ କରବୁନୁ ଗୋ। ମାମୁଁ ଗୋ, ମୁଇଁ ମାର୍ ମନ୍ଦିରକେ ଆସିନି ଆର୍ ମତେ କେନ୍ତା ଗଲା ବେଲେ ଡାକଲ ତମେ? ଏ ମାଇ, ମାର୍ ମନ୍ଦିରକେ ଆଇଥିଲ? ହଁ, ହଁ। ଯେ ଇ ରାତ ବେଲା କ୍ୟା କରି ଆସୁ? ପୂଜା କରି ଗୋ। ଯେ ପୂଜା କଲ ନା? ହଏ ଗୋ। ଇ ଭଗବାନ ଶୁନଲେ? ନାଇଁ ଶୁନଲେ ଗୋ। ଇ ବର ଦେଲେ? ଫଲ ଯେ ନାଇଁ ଦିଆର ବର ଦେବେ? କିଛି ନାଇଁ ଦି। କିଛି ନାଇଁ ଦି ଗୋ। ଏ ମା, ତାହେଲେ କାମ କର ଗୋ। କେ କାମ? ଏ ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି। ମାଇ, ମୋ ନାଁ ଗାଁ କାଣା ପାଇସ ଗୋ? ମୁଇଁ ପେମି କେରେ। ହଁ। ନାଁ ଗାଁ କହବ ବୋଲେ ତମେ ପେବ। ହଁ। ମାମୁଁ ଗୋ, ତାହେଲେ ମୋ ନାଁକେ କହିଦେବି ଗୋ। ପିଲା ଗୋ, କଥା ହେଲେ କେଁ ବୋଲି ଅଛେ ଗୋ ମାମୁଁ? ପ୍ରଥମେ ଗୁରୁ ଦ୍ୱିତୀୟରେ ବେଦ। ବିନ୍ ପଇସେ ବଜାର ଯିବ, ଆର୍ ପରଲା ପରଲା ମାର୍ ଖାଇବ। ଯାହାର ଖାଇବ ମାମୁଁ, ତାର ଗୁନ୍ ଗାଇବ ଗୋ, ତାର ନାଁଗା ବି ପକାବ। ଯାହାର ନି ଖାଇବ, ତାର ନାଁଗା ବି ନି ପକାବ। ମାମୁଁ ଗୋ, ତମର ବଟାକେ ଘାଏ ଧରତ ବେଲେ ଓଏନ୍ ହେତା ଗୋ। ତମର ବଟାକେ ଘାଏ ଧର। ହାୟ ରେ 18। ଏ ହେ 18, କହିଦେଉଛେ ଗୁରୁରୁ ତାର। ଫକୀର ଯେ ଗୁରୁ ମୋର ଚିତ୍ରାଗୁଡ଼ା ତାଙ୍କର ଘର, ତା ନାଁ ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର ଚିତ୍ରାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ହେ 18। ହାୟ ରେ 18, କହିଦେଉଛେ ଗୁରୁରୁ ତାର। ଫକୀର ଯେ ଗୁରୁ ମୋର ଚିତ୍ରାଗୁଡ଼ା ତାଙ୍କର ଘର, ତା ନାଁ ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର ଚିତ୍ରାଗୁଡ଼ା ତାଙ୍କର ଘର, ତା ନାଁ ଅଟେ ଗୋ ଖଡ଼ିଆର। ତୋର ବେର୍ ବୋଲଛେ ରେ, ଗାଡ଼ ସରେ ତ। ଏ ମା, ହେଟା ମୁଇଁ ଥରେ ଥରେ ରିସମି ହେସି। କାଣା କେ? କାଁଟା କେ ରିସମି ହେବି, ହେନ୍ତା ରିସମି ହେସି ନା। ଆମର ଯେନ୍ କି ଭାତ ଖୁଆନି ହଉଛେ ଯେନ୍ ବାବୁ। ଚୂଡ଼ାକରଣ। ହଁ, କାଁ କରଣ? ଚୂଡ଼ାକରଣ। ହେ ଏକା କଥା ନା ପୁତା। ହଁ। କଳାର ସମ୍ମାନ ରକ୍ଷା 50 ଟଙ୍କା ଦେଇଛନ୍, ତାଙ୍କ ଅଙ୍ଗର ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ହରି ବୋଲ। ମା ସରସ୍ୱତୀ ବିଦ୍ୟା ବୁଦ୍ଧିରେ ପ୍ରବୀଣ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି ବୋଲ। ହରି ବୋଲ। ମା ଆୟୁଷ ଦେବୀ 120 ବର୍ଷ ପରମାୟୁ କରନ୍ତୁ। ବୋଲ ଆନନ୍ଦ ସାଗର ଏକବାର ହରି। ହରି ବୋଲ। ବୋଲ ଜି। ମାମୁଁ। ଓ। ଶୁନ ରେ ହୋ ୟାର। କେ? ତମେ ଗୋ। ହେଁ? ଶୁଣୁଛ କେ? ଶୁଣୁଛେ ପୁତା। ମାମୁଁ ଗୋ। ଓ। ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ନାୟକ। ଜିନ୍ଦାଗୁଡ଼ା ତାଙ୍କର ବାସସ୍ଥାନ ମାମୁଁ। ହଏ ଗୋ। ନୂଆପଡ଼ା ଜିଲ୍ଲା, ହଁ। ଥାନା ଖଡ଼ିଆର। ଖଡ଼ିଆର। ଖଡ଼ିଆରରୁ 3 କିଲୋମିଟର ମୋର୍ ଗୁରୁଙ୍କର ଘର ଗୋ ମାମୁଁ। ଓ, ଡାଇରେକ୍ଟ 3 କିଲୋମିଟର? ହଁ, ମାତ୍ର 3 କିଲୋମିଟର ଗୋ। ଏ ମା, ତମର ଗୁରୁଟା ସିନା କୁହିଲ। ହଁ, ହଁ। ଇହାଦେ ତମର ନାଁ ଘାଁ ଘାଏ ଯୋ। ମା, ମୋରଟା ବି ଶୁନବ? ତମରଟା ତ ଜରୁରୀ ରେ ବେଡ଼ି। ବେଲେ ଗୁରୁର ପଛେ ପଛେ ତମରଟା ବି କହ ବୋଲୁଛେ। ମାମୁଁ ଗା। ହି ପହେଲା ଦେଖା ନେ ତତେ ମାମୁଁ ଗା। କେନ୍ତା ଲଭ୍ ହେଇଗଲା କି? ନାଇଁ ଗୋ। କେନ୍ତା ବୋଲସି? ହରେ କହୁଛେ ନାଁଟା ମୋର। ହି ପହେଲା ଦେଖା ନେ ତତେ ମାମୁଁ ଗୋ, କହୁଛେ ନାଁଟା ମୋର। ମନ କଲେ ଲେଖିଦେବ ସତେ ଗୋ, ମତେ ଗୋ ଚିଠି ପତର। ଫକୀର ଯେ ଗୁରୁ ମୋର ଗୁଡ଼ା ନେ ଘର। ନୂଆପଡ଼ା ଜିଲ୍ଲା ତାର ଥାନା ଅଟେ ଖଡ଼ିଆର। କେନ୍ତା ବୁଝି ନାଇଁ ପାରୁଛୁ, କେନ୍ତା ବୁଝି ନାଇଁ ପାରୁଛୁ, ମାମୁଁ ଗୋ ମୋର। ହି କହିଦେନି ନାଁ ତାର ଶୁଣୁଥିବ ମାମୁଁ ଗୋ, ଗୁରୁ ପାଦେ ମୋର କୋଟି ଜୁହାର। କହିଦେନି ନାଁ ତାର ଶୁଣୁଥିବ ମାମୁଁ ଗୋ, ଗୁରୁ ପାଦେ ମୋର କୋଟି ଜୁହାର। ଏ ହେ, ଶିବ ପୂଜା ପାଗଳ ଲୋକ। ଏ କେଇ କରି ମନ୍ତି ପିପଲ। ଏ ହେ, ଭାଜି ଚିଙ୍ଗିରି ଭାଜିରି ଛପ ଛପା। ହଏ, ହଏ, ହଏ। ଏ ହେ, ଭାଜି ଚିଙ୍ଗିରି ଭାଜିରି ଛପ ଛପା। ହଁ ତ। ଏ ହେ, ମୁନେ କରି ଭାଜି ଚିଙ୍ଗିରି। ଏ ହେ, ତମର ହାତ ତ ଖେଲବାର ନାଇଁ ନା ଗୋ। ଏ ମା, ତୁଇ ବି ମାଷ୍ଟର ଏନ୍ତି ଲୋକେ ଗୋ। ବୋଲେ ଯେନେ ସୋର୍ ଗଲେ ହେନେ କହିଦେସି। ମାମୁଁ ଗା। ହେ ପିଲା, ହି କହିଦେନି ନା ମୋର, ଶୁଣୁଥିବ ମାମୁଁ ଗୋ, ଗୁରୁ ବାଜେ ମୋର କୋଟି ଜୁହାର। କହିଦେନି ନା ମୋର, ଶୁଣୁଥିବ ମାଷ୍ଟର, ଗୁରୁ ବାଜେ ମୋର କୋଟି ଜୁହାର। ଗେଣୁଆ ନାଇଁ ରେ ବେଟି, ହେଟା ଛୁଆ ବେଲେ ଗେଣୁଆ ହେସି। ହେନ୍ତା ନାଇଁ ସେ ମାମୁଁ। ହଁ। ଏ ଭାଇ, କାଁ ହେଲା, ଡିଷ୍ଟର୍ବ କରୁଛେ କି? ମା, ଇଟା ଆସଲା ବେଲେ ଧକ୍ ଧକେଇ ଦଉଛେ ଗୋ। ଏ ମା, ଇଞ୍ଜିନ୍ ବଡ଼ ଅଛେ, ନାଇଁ ଧକ୍ ଧକ୍ କରବା। ନାଇଁ ମାମୁଁ, ତମର ସାନ୍ଟାକେ ଧର, ବତରେ ବତରେ ଯିମା ଗୋ। ଖସରେ ଖସରେ ଯିବୁ। ବତରେ ବତରେ ଗୋ। ଖସରେ ଖସରେ ଚାଲ ପୁତା। ଏ ଧରିଆ। ହଁ ଗୋ। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ବଢ଼ିଆ। ଆମର ଯେନ୍ କି ବରିହା ଏବଂ ଭଏ ଦୁଇ ଜଣକେ 80 ଟଙ୍କା ଦେଇଛନ୍ତି, ହରିବୋଲ। ତାଙ୍କ ଦୁଃଖଟା ସୁଖ ପ୍ରାପ୍ତ ହଉ, ହରିବୋଲ। ତାଙ୍କୁ ସେ ମା ଜଗତ ଜନନୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ, ହରିବୋଲ। ହରିବୋଲ। ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। କ୍ୟା ବୋଲସ? ମୋର ନାମଟି ମଲି, ମଲି ବୁଟା ତଲେ ଜନମ ହେଲୁ? ହଁ, ହଁ। ଓଏ ଗୋ, ଇ ଆମର୍ ଗାଁକେ ଭକୁଆ ବନେଇଛ କି ଡଣ୍ କରିଦେଇଛ? ଆମର୍ ମହରାପଡ଼ା କି ମହରାଜର ହେନ୍ତି ମହରା ଗାଁ। ହଁ, ମହରାପଡ଼ା। ହଁ, ମହରାପଦର। ତ ଆମର୍ ଗାଁକେ ଭକୁଆ ବନେଇଛ କି ଡଣ୍ କରିଦେଇଛ? ଡଣ୍ ତ କରି ଆସିଛନ୍, କାଣା ଭକୁଆ ବନାମୁ? ନାଇଁ, ନାଇଁ, ଯେନ୍ ତମେ କହୁଛ ଯେ ମୋର ନାମଟି ମଲି ରେ, ନାମଟି ମଲି, ମଲି ବୁଟା ତଲେ ମୁଇଁ କାହାର ବୁଆର ଦିନେ ହେ ମଲି ବୁଟା ଯଦି ଛୁଆ ପକାବା ବୋଲେ ଲୋକ୍ ଲକ୍ଷ ଲକ୍ଷ ଖର୍ଚ୍ଚା କରବେ ଆର୍ ବିହା ବରପନ ହେବେ। ପାଞ୍ଚଟା ମଲି ବୁଟା ରୋପି ଦେଲେ କେନ୍ ମଲି ବୁଟା ନେ ବାବୁ ଘିଚବୁ, କେନ୍ ମଲି ବୁଟା ନେ ନୁନି ଘିଚବୁ। ହେ ମଲି ବୁଟା ତକ ଛୁଆ ପିଲା ଜନ୍ମ କରବା। କେନ୍ତା ସେ? ହେନ୍ତା ନାଇଁ ସେ ମାମୁଁ। ଓଏ। ମୋର ନାମଟି ମଲି ଗୋ ମାମୁଁ, ନାମଟି ମଲି। ଓଏ। ମଲି ବୁଟା ତଲେ ଗୋ ପିଲା ଜନମ ହେନି ବୋଲୁଛେଁ ଯେ, ମତେ କେ ହେ ମଲି ବୁଟା ଜନମ କରିଛେ? କିଏ ସେ ଜନମ କଲା? ମଲି ବୁଟା ପାଖେ ମୋର ମା ମତେ ଜନମ କଲେ ଗୋ। ओ, मेरे को क्या मैरिज ପୁତା? ମୋର ନାମଟି ମଲି ଗୋ, ମାମୁଁ ନାମଟି ମଲି। ମଲି ବୁଟା ତଲେ ଗୋ ପିଲା ଜନମ ହେନି। ମୋର ନାମଟି କିଆ ଗୋ, ମାମୁଁ ନାମଟି କିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର ବିହା। ତମକେ କୁକୁର ଯେ ଶୁଙ୍ଘବାର ନି କି ମାକର ଯେ ଡୁଙ୍ଗବାର ନି। ହଏ ଗୋ, ମତେ କାଣା କେ ମାକର ଡୁଙ୍ଗବା? ହଏ ଗୋ, ମୋର ନାମଟି କିଆ, ପିଲା ବେଲୁ ଜୁଆନ ହେନି ନେଇ ହେବାର ବିହା ବୋଲଛୁ ଯେ, ଇ ବିହା ହେବା ବୟସେ ବିହା ନେଇ ହେବୁ ଯେ, ହଁ, ହଁ। ହେ 80 ବରଷ ହେଲେ ବିହା ହେବୁ ବୋଇଲେ କେ ମଜା କେ? ମା, ହେନ୍ତି ନାଇଁ ସେ ମାମୁଁ। ବିହା ହେତି ନା ଗୋ ପିଲା, ହେଲେ କାଏଁ କରବ? କାଁ କରବ? ମୁଇଁ ଯେତେବେଲେ ଜନମ ହେନି ମାମୁଁ କ, ମୁଇଁ ଉଆଁସ ଦିନ ଜନମ ହେନି, ମୁଇଁ ହଉଛେ ଉଆଁସାନ୍ଟା। ତୁଇ ଅସରେନ୍ଟା। ଉଆଁସେନ୍ଟାରେ ଗାର୍ସା। ହେଥିର୍ ଲାଗି ମାମୁଁ, ହଁ। ମତେ ଯେନ୍ ପିଲା ବି ବାହା ହେମୁ ବୋଲି ଦେଖି ଆସନ୍ ଗୋ। ହଏ, ହଏ। ଇମେ ହେଜିକେନ୍ ହେଲେ କାଁ କରମୁ ମା, ଇ ତ ଉଆଁସେନ୍ଟା ହେ। ଆମର୍ ତ ଖୁଟି ବୁଡ଼େଇ ଦେବା ବଲସନ୍ ଗୋ ପିଲା। ଆର୍ ମତେ ଦେଖିକରି ଗୋଡ଼ ଉଠେ ଉଠେ ଭାଗି ଯାସନ୍ ଗୋ। ଯେନ୍ ପିଲା ବି ଦେଖି ଆସି ତୋକେ ଏନ୍ତି ଗୋଡ଼ ଉଠେ କରି ଭାଗସି। ହଁ, ହଁ। ଠିକ୍ କରସି। ମୋର ନାମ ଟିକିଆ ଗୋ, ମାମୁଁ ନାମ ଟିକିଆ। ଛୋଟ ବେଲୁ ଜୁଆନ ହେନି ମୁଇଁ ନେଇ ହେବାର୍ ବିହା। ମାମୁଁ ଗୋ। ଏ ମା, ପଇସା ମାଗବା ବେଲେ ତୁମ କରିଦେବ। ଏ, ଆଗାଡ଼େ ନି ମାର, ଯେନ୍ଟା ମାରବ। ଏ ବା। ଏ ବା ଗୋ। କାଣା ଦୁଖୁଛେ? ହେମନଗଞ୍ଜ ଲେଟ୍ ହଉଛେ କେନ୍ତା ଗୋ? ଇମାନେ ଟିକେ ଦେଖା ନାଇଁ ପାବାର୍। ମାମୁଁ ଗୋ, ମୋର ନାମ ମନ୍ଦାର ଗୋ, ମାମୁଁ ନାମ ମନ୍ଦାର। ଅନ୍ଧାର ଘରେ ବସିଥିଲେ ମୁଇଁ ଜାଲେ ଜାଗର। ମୋର ନାମ କୁଟିଲା ଗୋ, ମାମୁଁ ନାମ କୁଟିଲା। ପିତାମ ସୁଷେଣ ବୀର, ମାତା ଜଟିଲା। जीता था जिसके लिए, जिसके लिए मरता था। ଆମର ଯେମିତି ବିପିନ ବରିହା, ସେ ଦାଦା ମତେ କିଛି ଟଙ୍କା ଦେଇଛନ୍ତି, ହରିବୋଲ। ତାର ସଙ୍ଗେ ସଙ୍ଗେ ଅନେକ ଦାଦା ମାନେ କିଛି ଟଙ୍କା ଦେଇଛନ୍ତି, ହରିବୋଲ। ତାଙ୍କ ଦୁଃଖରେ ସୁଖ ପରାପତ, ହରିବୋଲ। ହରିବୋଲ। ମୋର ନାମ କୁଟିଲା ଗୋ, ମାମୁଁ ନାମ କୁଟିଲା। ପିତାମ ସୁଷେଣ ବୀର, ମାତା ଜଟିଲା। ପିତାମ ସୁଷେଣ ବୀର, ମାତା ଜଟିଲା। राजा को एक रानी है। ହାଏ, ହାଏ। अपनी भी सच कहानी है। और क्या जिंदगानी है। ହଁ ତ। और ମାମୁଁ ଗୋ, ଆମର ଦାଦା ମାନେ ଅନେକ ଟଙ୍କା ଦେଇଛନ୍ ଗୋ ମାମୁଁ, ଆର୍ ଗୋଟେ ସମ୍ବଲପୁରୀ ଗୋଟେ ଗାଇବା ଲାଗି କହିଛନ୍। ସମ୍ବଲପୁରୀ। ତାହେଲେ ତମର ବଟାକେ କାଏଁ ଧର ଗୋ ପିଲା। ସମ୍ବଲପୁରୀଟେ ଗାଏବ? ହଁ, ହଁ। ମାମୁଁ ଗୋ, ହି ସିଟି ମାଇଲେ ମୁଇଁ ହେତି ଚାଲି। ସତେ କହ। କେନା ଗୋଟେ କହିଥିଲା, ନାତି କହ। ଯେ ଯେତେବେଲେ ସିଟି ମାରିଦେଲେ ଆସୁନା। ହଁ ଗୋ। ଅନଲିମିଟେଡ। ହଁ, ହଁ। ହି ସିଟି ମାଇଲେ ମୁଇଁ ଆସି ଚାଲି। ସିଟି ମାଇଲେ ମୁଇଁ ଆସି ଚାଲି। ବିସ୍କୁଟ ସାତ ଚାହା ନେମାଲି। ଆରେ, ସିଟି ମାଇଲେ ମୁଇଁ ଆସି ଚାଲି। ହି ସିଟି ମାଇଲେ ମୁଇଁ ଆସି ଚାଲି। ବିସ୍କୁଟ ସାତ ଚାହା ନେମାଲି। ସରାବନର ଝରିଆ, ସରାବନର ଝରିଆ, ମୁଇଁ ହେଲେ ତୋର କନିଆ ହାରି, ତୁଇ ମୋର୍ ଘରିଆ। ସରାବନର ଝରିଆ, ସରାବନର ଝରିଆ, ମୁଇଁ ହେଲେ ତୋର କନିଆ ହାରି, ତୁଇ ମୋର୍ ଘରିଆ। ସବେ ଜାନିଛନ୍ ତୋରେ ବୋଲି, ସବେ ଚିହ୍ନିଛନ୍ ତୋରେ ବୋଲି, ବିସ୍କୁଟ ସାତ ଚାହା ନେବାଲି। ସିଟି ମାଇଲେ ମୁଇଁ ଆସି ଚାଲି, ସିଟି ମାଇଲେ ମୁଇଁ ଆସି ଚାଲି, ବିସ୍କୁଟ ସାତ ଚାହା ନେବାଲି, ବିସ୍କୁଟ ସାତ ଚାହା ନେବାଲି। ଏ, ଆସିଗଲା କୁଡ଼କୁଟାଲା। ହାୟ, ହାୟ, ହାୟ। ଏ, ହଇରେ ଗାଡ଼ଛୁଆ, ଇଟା ତୋର ବୁଆର ଦିନର କଥା କହୁଛୁ? ଏ, ମୋର ବୁଆର ଦିନ, ମୋର ବୁଆ ମା କେନେ ଟିଆ, ମୋର ଦିନର କଥା। ହଏ ଗୋ ମାମୁଁ, ହଁ। ତମେ ଦେଖୁଛ ଏଡ଼େ ବଡ଼ ସଭା ମଧ୍ୟେ ଆମର ଦଣ୍ଡ ନାଚ ହଉଛେ ଗୋ। ହଉଛେ। ମାମୁଁ, ହଁ। ଆମର ଦଣ୍ଡ ନାଚକେ ଦେଖିକରି ସବେ ଲୋକ୍ ସବେ ଲୋକ୍। ସମସ୍ତେ ଗୋ ମାମୁଁ, ନାଇଁ, ନାଇଁ, ସବେ ଲୋକ୍ ଉପଭୋଗ କରୁଛନ୍। ହଁ। ହେଲେ ତମେ ଏଡ଼େ ବଡ଼ ସଭା ମଧ୍ୟେ ମା, ଭଉଣୀ, ଦାଦା, ଭାଇ ସମସ୍ତେ ବସଛନ୍ ଆର୍ କେନ୍ତା ଅସଭ୍ୟ କଥା ମାନେ କହୁଛ? ଏ, ଅସଭ୍ୟ କଥା ପିଲା କେତେବେଲେ କୁହେ ନାହିଁ। ହଇରେ ଗାଡ଼ଛୁଆ, ନାଇଁ କହେ ବୋଲୁଛ? ହଁ। ଆରେ ଆସିଗଲା ଖୁଡ଼କୁତାଲା, ଚିପି କରି କରବ ଖୁଲା, ବାହାରି ଯିବା ଲାଲୁ। ଲାଲୁ। ଆର୍ ହେ ଲାଲଟାକେ ଛାଡ଼ି କରି ପଁରାଟାକେ ଗିଲୁ ବୋଲୁଛ, ଏଇଟା ବନେ କଥା? ପୁରା ରାଇଟ କଥା। କେଁ କଥା? ହଏ ଗୋ, ହେଉଛେ ଦଣ୍ଡ। ଆୟୁଷ ପାଣ୍ଡେ, ଯେନ୍ କି ଆମର୍, ହଁ, ତାକର୍ ନାତି ଗୋ, ଯେନ୍ ନେଇ ଆଇଛୁ କେ ଦଣ୍ଡ କରି, ହଁ, ତାଙ୍କର୍ ଆରାମ ଯିଅ। ହଁ, ହଁ। ହଁ, ପକେଇ ଦେ, ଏଇଛନ୍ ହରିବୋଲ ପକେଇ ଦେ। ପକେଇ ଦେ, ପକେଇ ଦେ, ନିଜେ ପକେଇ ଦେ, ତୁଇ ପକା। ଓ। ଆମର ଯେନ୍ କି ରିତିକ ହଂସ, ହଁ, ଏବଂ ବେବି ହଂସ, ହଁ, ସେ ବନ୍ଧୁ ମଧ୍ୟ 20 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖରେ ସୁଖ ପ୍ରାପ୍ତ ହଉ, ହରିବୋଲ। ହରିବୋଲ। ତାଙ୍କ ଚଲା ବାଟରେ ପୁଷ୍ପ ବୃଷ୍ଟି ହଉ, ହରିବୋଲ। ହରିବୋଲ। ତାଙ୍କୁ ସେଇ ମା ଜଗତ ଜନନୀ ଘଣ୍ଟ ଘୋଡ଼େଇ ରଖିଥାନ୍ତୁ, ହରିବୋଲ। ହରିବୋଲ। ମାମୁକ। ଏ କଥା ବୁଝି ନି ପାରଲ। ନାଇଁ ଗୋ। ଆର୍ ପାରେ ହରିବୋଲ ପକେଇ ଦେ। ଆମର ଯେନ୍ କି ରିତିକ ହଂସ ଏବଂ ବେବି ହଂସ, ହଁ, ସେ ବନ୍ଧୁ ମଧ୍ୟ କିଛି ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ରିତିକ ଏବଂ ବେବି। ହଁ। ହେଲା। ହଁ। ହଁ, ଫେର୍ ଦେବେ ଗାଏ 50। ମଲିକେ, ହେଟା ମାମୁଁ ଗୋ। ହଁ ଯେ, ଛାଡ଼, ଇ ଖୁଡ଼କୁତାଲା କଥା ବି ଛାଡ଼, ହଁ, ବାକି କଥା ଦେଖ। ହେ ପିଲା, ହେ ଦିଲ୍ ଚିହ୍ନି ମନ ଚିହ୍ନି, ଦିଲ୍ ଚିହ୍ନି, ହେତେ କିଏ ଭଲ ପାଏବା, ଏତେ ପ୍ୟାର କିଏ କରେବା, ଜୀବନ ମନୁଆ ହେଇଯିବା। ହାୟ ରବା, ହାୟ ରବା, ହାୟ ରବା। ତୋର୍ ବାଉରି ପାଗଲି, ତୋର୍ ଫୁଲେଇ, ତୋର୍ ଗେଲେଇ, ତୋର୍ ବଲି କିଏ କହେବା, ଏତେ ପ୍ୟାର କିଏ କରେବା, ଜୀବନ ମନ ହେଇଯିବା। ହାୟ ରବା, ହାୟ ରବା, ହାୟ ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ଇ କ୍ୟା ବୋଲି ଗୀତ କହେସୁ ଗୋ? ସରାବନର ଝରିଆ, ତୁଇ ହେଲେ ମୋର୍ ନଲକୁଆ ହିଣ୍ଡେଲ, ମୁଇଁ ତୋର୍ ଗରିଆ। ସରାବନର ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ ବେଲେ, ତମେ ମୋର୍ ଘରର୍ ଲୋକ୍ ବୋଲିକରି ତମକେ ମେନ୍ କରୁଛେଁ। ଓ, ମୁଇଁ ହେଲେ ତୋର୍ ନଲକୁଆ ହିଣ୍ଡେଲ, ତୁଇ ମୋର୍ ଗରିଆ। ହେଟା କେନ୍ତା ହେବା? ସରାବନର ଝରିଆ, ସରାବନର ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସବେ ଚିହ୍ନିଛେ ତୋରେ ବୋଲି, ସିଟି ମାଇଲେ ମୁଇଁ ଆଇତି ଚାଲି, ଲୁଚ୍ ଲୁଚା ତୋର୍ ଚାହାନେ ବାଲି। ସିଟି ମାଇଲେ ମୁଇଁ ଆଇତି ଚାଲି, ସିଟି ମାଇଲେ ମୁଇଁ ଆଇତି ଚାଲି, ଲୁଚ୍ ଲୁଚା ତୋର୍ ଚାହାନେ ବାଲି। କାହାକେ? ତୋର ବଡୁକେ। ମୋର୍ ବଡୁକେ ଚୁମ୍ବି? ମୋର୍ ବଡୁକେ। ତୋର ବଡୁର ତ ଦାଁତ ଗାଲ ଭାଙ୍ଗି ଗଲା, ଡାଲ ଶାଗ ବାଗି ହେଇଗଲେ ନା ଗୋ। ଏ ମା, ଏବେ ଆର୍ ନୂଆ ଦାଁତ ଲଗେଇଛେ, କେଁ ସୁନ୍ଦର ଦିଶୁଛେ ଗୋ। ହେନ୍ତା କେଁ? ହଁ। ମାମୁ ଗୋ। ହଁ, ସମ୍ବଲପୁରୀ ଗେଲା ବୁତି ନେ। ଆଗୋ ପିଲା। ଓ। ମାମୁଁ। ଓ ମା। ଶୁଣୁଛ? ବିଲକୁଲ ଶୁଣୁଛେଁ, ବାକି କଥା ଛାଡ଼, ଆରୁ ବ୍ୟବସ୍ଥା କର। ହେନ୍ତାକେ ବ୍ୟବସ୍ଥା କରିଦେମି ଗୋ ତମକେ। ମାମୁଁ ଗୋ, ହି ଧୀର ଧୀର ବୈରୀ ନନୀ ଆସେ ଦେଖ ମନକେ ଜାନି। ଓଇ! ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ। ଧୀର ଧୀର ବୈରୀ ନନୀ ଆସେ ଦେଖ ମନକେ ଜାନି। ଧୀର ଧୀର ବୈରୀ ନନୀ ଆସେ ଦେଖ ମନକେ ଜାନି। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ଗୋପେ ଡାକସନ୍ ମତେ ହିରୋଇନୀ ଗୋ। ଗୋପେ ଡାକସନ୍ ମତେ ହିରୋଇନୀ। ହଁ, ହଁ। ହଏ ତ। ହଁ, ହଁ। ଆମରି ମହରାପଦରର ଜଣେ। କିଏ ଗୋ? ଆମର ସେ ଶୁକ୍ରୁର ବାପା। ତତେ ଲାଜ ନି, ଶୁକ୍ରୁର ବାପାକେ ଦେଖିଛୁ ଭାଇ? ତ। ଶୁକ୍ରୁର ବାପା ନାଇଁ ସେ ଗୋ। କିଏ ସେ? ଇଆଡ଼େ ଆସ, ଦେଖେଇ ଦଉଛେ। ଚାଲ। ରଖିଦିଅ। ଦେଖବାଟା କିନି ଗୋ? ହଏ, ହଏ। ଚଲ ମା। ଛିଆ ଛୁ ନାଇଁ କରବା, ବୁଢ଼ା ଉଠି ଦେଖ। କେନ୍ତା ଅଛ ବାବୁର ବୁଆ? ଏଇଟା ତମ ଘର ହିରୋ? ଏଇଟା ଆମର ହିରୋ ଗୋ। ନାଇଁ, ଶୁଣ, ଠିଆ ଉଠେ ଦେଖ। ଆସ, ଅଛନ, ଠିଆ ଉଠିବ। ବୁଢ଼ା ଲାଜେ ଅଛନ୍ ଗୋ ଲୋକକେ ଦେଖିଲେ। ହଁ, ବେଲେ ଲାଜେ ଅଛନ୍ ଗୋ। ହଁ। ଭଲ ଅଛେ, ଦୁଇ ଲୋକର ମୁହଁ ବି ଫେର ସମାନ ଅଛେ। କେନ୍ତା କରି ଗୋ, ହେମାନେ ତ ଟିକେ ଉମର ହେଲେ ନା। ମାମୁଁ ଗୋ, ହେଟା ଆମର ବୁଢ଼ା, ଆର୍ ଇଟା ଆମର ଦିଅର, ଆର୍ ଇଟା ଆମର ଦେଢ଼ ଶଶୁର ଗୋ। ଆର୍ ଇଟା ଆମର କକା ଦିଅର ହେ। ହଁ, କକା ଦିଅର ହେ। ହଏ, ହଏ। ସବୁ ପରିବାର ତମେ ଆଇଛ ନା କେଁ? ହଏ ଗୋ, ଆମର ପରିବାର ନାଇଁ ଧରି କରି ମୁଇଁ ନି ଆସମି ଯେ କେନ୍ତା ଏକନା ଜନ ଆସମି? ନାଇଁ, ନାଇଁ, ନାଇଁ। କିଛି ତ ମାମୁଁ କେନ୍ ବାଟେ ଘାଟେ। ଆରେ ତୋରା ତୋରାଟା ମାନେ କେନ୍ ହେଟା? କେନ୍ଟା? ଏଟା। ହେଟା ମୋର୍ ନନନ୍ଦ ମାନେ ଗୋ। ଓହୋ। ଆରେ ହେଟା ତୋର ଦେଢ଼ ଶାଶ କେ? ନାଇଁ ସେ ଗୋ, ମୋର୍ ନାତି ହେ। ମାମୁଁ ଗୋ। ହେ? ତମେ ମାନେ ଦେଢ଼ ଶଶୁର ଗୋ। ହି ଦିନେ ମୋର୍ ପର୍ଦା ଶାଢ଼ୀ ଗୋ, ପିନ୍ଧିଛେ ଦେହି ସଜାଡ଼ି। ଦିନେ ମୋର୍ ପର୍ଦା ଶାଢ଼ୀ ଗୋ, ପିନ୍ଧିଛେ ଦେହି ସଜାଡ଼ି। କୁଚି ବାଲେ ମୋର୍ ଢଲିଆ କୁସା, କୁଚି ବାଲେ ମୋର୍ ଢଲିଆ କୁସା, କୁଚିଛେ ମଲି ଗଜରା। ଓ, ଲା, ଲା, ଲା। ଦାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ହେ ଦାତା ମତେ ବର ଦେଲେ, ଗୋପପୁରେ ଜନମ କଲେ। ନାରାୟଣ କରୁଛେ ଦଇନି ଗୋ ମୁଇଁ ସୁରୁ ନନୀ। ଗୋପେ ଡାକସନ୍ ମତେ ହିରୋଇନି ଗୋ, ଗୋପେ ଡାକସନ୍ ମତେ ହିରୋଇନି। ହେ ମୁଇଁ ସୁରୁ ନନୀ, ମୁଇଁ ଲହର୍ ମଣି, ମୁଇଁ କଁସି ଜନି। ଗୋପେ ଡାକସନ୍ ମତେ ହିରୋଇନି ଗୋ, ଗୋପେ ଡାକସନ୍ ମତେ ହିରୋଇନି। ହଏ, ହଏ, ହଏ। ହଏ ଗୋ ମାମୁଁ। ହଁ ତ। କହ ପିତା, କହ। ଯା, ଯା। ଛି ଦେ। ହଁ, ହଁ। ହଏ, ହଏ। ହଏ ତ। ଏ ଗରି ଖେଲା ଲାଠି। ହଁ, ହଁ। ଏ ମା ପୋଡ଼ହଲିଆ ବିଜେ କରେ, ଜଲୁଥିସି ଛାତି। କାଣା କି? କ୍ୟା ବୋଲବା ଇ ତ? ଏ ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା ଉଷୁମଟା। ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା ପଟ୍ଟ। ଦୁଲକୁ ଦୁଲା ଦୁଲ ଦୁଲୁତା ଗୁଲଗୁଲା ଖା। ମା ଗୋ, ରାସ୍ତା ନାଇଁ ତ ସବୁବେଲେ ଖାଲି ଖେଳ ଖେଚଡ଼ ହଉଥିସି। ମାମୁଁ ଗୋ, ମତେ ହେନ୍ତା ନାଇଁ କରବ ପିଲା। ମୁଇଁ ବାରିମି ଯେଟା ମୋର ଅଣ୍ଟା ଟପ୍ ଟପ୍ ଛିଡ଼ି ଯାସି ଗୋ। ଗୁଲଗୁଲା ଖାବା ତେ ଛିଡ଼ବା କେ, ହେଟା ତ ବସି କରି ଖାବୁ। ହେନ୍ତା କି? ମାମୁଁ ଗୋ, ତମେ ହେ ଘାଏକେ ଉଷୁମଟା ତପଟା ଗରମଟା ଖୁଆବ ଯେ ଗୋ, ହେ ପେଟ ନାଇଁ ଗଡ଼ବଡ଼ି ଯେ କେଁ? ଆମର ତାଲବାଲା ଗୋ ମାମୁଁ ହେନ୍ତି ବି ନଲା ପେଟଟା ହେ। ଯେ ତାଲବାଲାକେ କେଁ ଅସର ହେବା? ଯଦି ପେଟ କାନ୍ ଯଦି ଗଡ଼ମଡ଼ି ଯେ ବଏଲେ, ହଏ, ଖାଲି 20-20 ଟଙ୍କି ଦେ କେହେନ୍। 20-20 ଟଙ୍କି? ହଏ। ମାମୁଁ ଗୋ। ହଏ। ଗୋପେ ଡାକସନ୍ ମତେ ହିରୋଇନୀ ଗୋ, ମୁଇଁ ସୁଲୁନନୀ। ଡାକସନ୍ ମତେ ହିରୋଇନୀ ଗୋ, ଡାକସନ୍ ମତେ ହିରୋଇନୀ। ଏ ମୁଇଁ ସୁରୁନନୀ ଲୋ। ଗୋପେ ଡାକସନ୍ ମତେ ହିରୋଇନୀ। ଏ ମାଇ ମଜା ମଜି ସେଣ୍ଟରକେ ଆବୁ, ଗୁଲଗୁଲା ଖାଇବୁ। ସତେ ଗୋ? ଗୁଲଗୁଲା ଖାଇ ସାରିଲା ପରେ ଚାହା ପିଆମି, ଫୁକି ଫୁକି କରି ପିଇବୁ। ଏ ଲେଟି ଯିବା ଯେ ସଙ୍ଗେ ମାମୁଁ ଗୋ, ଦାଁତ ଖୁସଲି ଯିବା ନା। ଏ ମାମୁଁଟା ଖୁସଲସି କେଁ? ମାମୁଁ। ଓ। ହେ ପିଲା। ୟେସ୍, ବିରିଘାଟ ଗୋଡ଼ଧା ପଦର। ଛାଡ଼ି ଦେ ମାମୁଁ ବାକି କଥା। ହଁ। ମାଲପଡ଼ା ଗଲେ ଯୁଗି ରଥା। ରଥା। ମାମୁଁ ଗୋ, ତମେ ମୋର୍ ଭାବିକେ ଦେଖିଛ କେଁ? କେଁ ବୋଲସୁ? ମୋର୍ ଭାଉଜକେ ଦେଖିଛ କେଁ? ଏ ମାମୁଁ ଯେ ତୋର ହେ କିଚେନ୍‌କେ ନାଇଁ ଦେବାର, ତୋର ଭେଜାକେ ମୁଇଁ ଦେଖିଯିମି। ଭେଜା? ଓଏ। ଭେଜା ନାଇଁ କହବାର୍ ଗୋ। ଓଏ। ମୋର୍ ଭାଉଜ ବେଲେ ମୋର୍ ଦାଦାର୍ କନିଆ, ମୋର୍ ବହୁକେ ଦେଖିଛ? ଏ ମା, ହେ ବାପ ଦେ ବେଲେ ମୁଇଁ ସୋର୍ ନାଇଁ ପେଁ ପୁତ। କାଏଁ ହେଲା ଯେ ଗୋ? ଯଦି ତମର ବହୁକେ ନୁରୁଛ, ଖୋଜୁଛ ବୋଇଲେ, ହଁ, ହଁ। ଏକ କାମ କର। କାଏଁ କାମ? ହେ ତମର ବହୁର ନାଁ ଗାଁ ଧରି କରି ଘାଏ ଡାକି ଦେଖ। ନାଁ ଧରିକେ ଡାକଲେ ଶୁନବେ ଗୋ? ହଏ। ଦେଖ ତ ମାମୁଁ, ଅନ୍ଧାର ରାତି ମୋର୍ ବହୁ ଆସଲା ଗୋ। ହଁ। ସକାଲେ ଆସବ ବୋଲିକରି କହଲେ। କହେଲେ। ଆର୍ କିସାନ ହାରେ ସବୁ କହିଥିଲେ ଗୋ ମାମୁଁ, ଭୋଜି କରମୁ ବୋଲିକରି। ଅନ୍ଧାର ରାତି ଆସଲା ଭାଇ, ଖେୟାର କେନ୍ ଲୋକ ଠକି ଦେଇକରି ଭାଗି ଯାଇଛେ ଦେଖ ତ ଗୋ। ଇ ତମର ଭେଜା? ହଁ, ହଁ। କି ତମର ବହୁ? ମୋର୍ ବହୁ ଗୋ। ଏ, କହିନି ପରେ ନାଁ ଧରି କରି ଡାକ। ତେନେ ତ ମୋର୍ ନନୀ ଡାକୁଛେ ବୋଲେ ଦହ ପଟି କରି ଯେନ୍ ଆଡ଼େ ଥିବା ବେଲେ ବି ପଲେଇ ଆଇବା। ହେନ୍ତା କି? ହଏ। ଶୁନବେ ଗୋ? ଶୁନବେ, ଶୁନବେ। ମାମୁଁ ଗୋ। ଓ। ହି ବହୁ ଆସ। ବହୁ ଆସ ରେ ଘର ଫେରି, ବହୁ ନ କର ଆରୁ ଦେରି। ବହୁ ନ କର ଆରୁ ଦେରି। ବହୁ ଆସ, ବହୁ ଆସ ରେ ଘର ଫେରି, ବହୁ ନ କର ଆରୁ ଦେରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବହୁ ଯିବି ମୁଁ ମରି। ଆସ ରେ ରଜାର ଝିଅ, ଆସ ଘର ଫେରି, ତୁମେ ନ ଆସିଲେ ବୋହୂ ଯିବି ମୁଁ ମରି। ବୋହୂ ଆସ, ବୋହୂ ଆସ ହେ ଯାଏ କରି, ବୋହୂ ନ କର ଆରୁ ଡେରି। ବୋହୂ ଆସ ହେ ଘର ଫେରି, ବୋହୂ ନ କର ଆରୁ ଡେରି। ଆସ ରେ ବୋହୂ ଯୁଇ ଗଜରା ଖୁଜୁଅଛେ ମୁଇଁ ପରା ପରା। ଆସ ରେ ବୋହୂ ଯୁଇ ଗଜରା ଖୁଜୁଅଛେ ମୁଇଁ ପରା ପରା। ଆସ ରେ ବୋହୂ ଗେଲେଇ ପିଆ କେତକୀ, ଡାକୁଅଛେ ବୋହୂ ମୁଇଁ ମଧୁମାଲତୀ। ଆସ ରେ ବୋହୂ ଗେଲେଇ ପିଆ କେତକୀ, ଡାକୁଅଛେ ବୋହୂ ମୁଇଁ ମଧୁମାଲତୀ। ବୋହୂ ଆସ, ବୋହୂ ଆସ ହେ ଯାଏ କରି, ବୋହୂ ନ କର ଆରୁ ଡେରି। ବୋହୂ ଆସ ହେ ଘର ଫେରି, ବୋହୂ ନ କର ଆରୁ ଡେରି। ମାମୁଁ ଗୋ, ତୁମେ ଏନ୍ତା ଠିକ୍ ଅଛେ ଯେ ଡାକଲେ ମୋର୍ ବୋହୂ ଆର୍ ନାଇଁ ଶୁନନ୍ ଗୋ। ନାଇଁ ଶୁନ। ତାହେଲେ ମୁଇଁ ଘର୍ ଯାଉଛେ ମାମୁଁ। ହଁ। ମୋର୍ ବୋହୂ ଆସୁଥିବେ ଗୋ। ଆସୁଥିବେ ନ। ମତେ ଘାଏ ନି ଛାଡ଼ ଗୋ ପିଲା। ଏ ମା, କେନ୍ତେ ଯିବ ଗୋ? ତମେ କାଁ କାଣା ରଖିଛ ଯେ? ବର୍ତ୍ତମାନ ସ୍କୁଟି ଚାଲିଛେ। ହଁ। ଘରେ ଅଛେ ବୁଲେଟ। ହଏ ଗୋ। ହଁ। ମାମୁଁ। ତମର ଏ ସ୍କୁଟି ଥି ନେଇ ଯେ ମା, ହେଟା ଫସ୍ କରସି ଗୋ ମାମୁଁ। କେନ୍ତା ସେ କରବୁ? ପମ୍ପ ଟିକେ କମ୍ ଅଛେ, ଏତେ ତମର ବୁଲେଟ ଧର। VIP ହିସାବ ଥି ଯିମା ଗୋ ମାମୁଁ। ଏ ମା, ବୁଲେଟଟା ଭଲ୍ ନା, ଭଲ୍ ନା ପୁତା। ହଁ, ହଁ। ଇ ମେନ୍ ରୋଡ ପେଇଛୁ ବୋଲେ ତ ଠିକ୍ ହେ ନା ବୋଲ। ହଏ ଗୋ। ଆରେ ଏନ୍ତି ମେଟାଲ ରୋଡ କାଚା ବାଦାମ ଯଦି ପଡ଼ିଗଲା ବେଲେ, ହଁ, ଡ୍ରାଇଭରକେ ତ କିଛି ନାଇଁ, ପଛର ଲୋକେ ଟିକେ ତକଲିଫ। କେନ୍ତା କରସି ଯେ ଗୋ? ଏକଦମ ମୌସମ ନା ଭାବୁଥିଲି, ଡବଲ, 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 ଆଦ୍ର ତେଲ ନେସି ନା କିନି। ମାମୁଁ ଗୋ, ଧୀରେ ଧୀରେ ଚଲାବନି ଗୋ। ଧୀରେ ସେ ମୌସମ ଏଟା ତେଲ ପୁରେଇ ପାରବୁ କେଁ? ହେନ୍ତା କେଁ? ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ହାରେ କେନ୍ତା କରି ମୁଇଁ ଯିମି ନ ଘର? ହି ମାମୁଁ, ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର। ମାମୁଁ ଗୋ, ହେଇଛେ ଅନ୍ଧାର, ଲାଗୁଛେ ଗୋ ଡର, କେନ୍ତା କରି ମୁଇଁ ଯିମି ନ ଘର? ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ, ଘରକେ ମୁଇଁ ଯିମି ଆମର। କିଟି କିଟି ଅନ୍ଧାର ଥି ଲାଗୁଛେ ଗୋ ଡର। ଏକଲା କରି କେନ୍ତା ଯିମି ନାଇଁ ଭାବ ପର। ନିଜର। ମାମୁଁ ଚାଲ ଯିମା ଗୋ, ନେଇଛନ ଗୋ। ଘରକେ ମୁଇଁ ଯିମି ଆମର। ମାମୁଁ ଚାଲ ଯିମା ଗୋ, ନେଇଛନ ଗୋ। ଘରକେ ମୁଇଁ ଯିମି ଆମର। ହଁ, ହଁ। ଏ ନନି, ନାରଗି ଡବା ଏଜନେ ହେଲେ କାଲକେ ହେବା। ଇଛନ୍ ହେବା। ଏ କେଇତା ସନ୍ତୁରା ସୁର। ହଁ, ହଁ। ଏ ହେ। ହଏ ଗୋ ମାମୁଁ। ଏ ରଙ୍ଗଲ ଜିରା ମୁଦି କରି ଦେ। ସତେ କେଁ? ଏ ବେଲେ ବେଲେ ବେଲେର ପିଲାଟା ସାତ ବିଗିଡ଼ି ଗଲା। ବିଗିଡ଼ି ଗଲା, ବିଗିଡ଼ି ଗଲା। ଏ ବେଲେ ବେଲେ କେବେ କେବେ ଲାଇଛି ନା ବଙ୍କ ବଙ୍କ। ହଁ ତ। ଏ ଜି ସେ ସେ ପିଲା ଲକ୍ଷ୍ମୀ ବଜାର ମାଟି। ଏ ବୁଢ଼ା ବୁଢ଼ୀ ଖେଲା ଲିଆ। ଏ ବୁଢ଼ୀ ବକୁଛେ ହେନି। ହେ ବୁଢ଼ୀ ବେଲେ। ଏ ବୁଢ଼ା ବୁଢ଼ୀ ଖେଲା ମୁଁ। ଏ ବୁଢ଼ା ବୋଲୁଛେ ତଲକେ। ସତେ ତ। ଏ ବୁଢ଼ା ବୁଢ଼ୀ ଖେଲଲେ ବାଟି। ଏ ବୁଢ଼ୀ ପେଟେ ଚାମଡ଼ା ଚାଟି। ମା ଗୋ, ମା ଗୋ। ଏ ବୁଢ଼ା ବୁଢ଼ୀ ଶୁଇଲେ। ହଏ ତ। ମାମୁଁ ଗୋ, ତମକେ ନି ଛାଡ଼ ବୋଲିକରି ନାଇଁ କହତି ଗୋ ପିଲା। ହେଲେ କେନ୍ତା ହେଲା ଜାନସ ଗୋ? କାଣା? ମା, ଏ ଗାଁର ପିଲାମାନେ ଭାରି ଉତ୍ପତିଆଟା ଗୋ। ଏ ମା, ଆମର୍ ଗାଁ? ହଁ, ହଁ। ଆମର୍ ଗାଁର ଯେତେ ଜୁଆନ ପିଲା ନି ଅଛନ୍ ପୁତା, ଉତ୍ପତିଆ ନି, ସବୁ ସମସ୍ତେ ଗୋରୁ ସଙ୍ଗେ ସମାନ। କେନ୍ତା ହେଲା ଯେ? ଭଗବାନ ଲେଞ୍ଜ ଗୋଟେ ସେ ନେଦି ନେଲେ ସମସ୍ତେ ଖର୍ସି ହଗୁଛନ୍। ତମକେ ଲାଜ ନି ଗୋ ମାମୁଁ? ହାତେ ଦେ ସୁଜା ଗୋ। ମାମୁଁ ଗୋ, ହି ଭରା ଯୌବନ ଉଛୁଳି ଯାଉଛେ, ନାଇଁ ହୁଏ ଦମ ଧରି। ଇ ଗାଁର ପିଲେ ବାଟେ ଜଗି ଦିତନ୍, ଦିନେ ବେଟେ ନା ଧରି। ଭରା ଯୌବନ ଉଛୁଳି ଯାଉଛେ, ନାଇଁ ହୁଏ ଦମ ଧରି। ଇ ଗାଁର ପିଲେ ବାଟେ ଜଗି ଦିତନ୍, ଦିନେ ବେଟେ ନା ଧରି। ତୁମେ ଏକା ମାମୁଁ ମୋର୍ ସାହା ଭରସା, ନାଇଁ ଭାଙ୍ଗି ଦେବ ମାମୁଁ ରଖୁଛେ ଆଶା। ତୁମେ ଏକା ମାମୁଁ ମୋର୍ ସାହା ଭରସା, ନାଇଁ ଭାଙ୍ଗି ଦେବ ମାମୁଁ କରିଛେ ଆଶା। ମାମୁଁ ଗୋ, କେନ୍ତା କରି ମୁଇଁ ଯିମି ନ ଘର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ। ଘରକେ ମୁଇଁ ଯିମି ଆମର। ମାମୁଁ ଚାଲ ଯିମା ଗୋ, ନେଇ ଛାଡ଼ ଗୋ। ଘରକେ ମୁଇଁ ଯିମି ଆମର। ହଁ, ହଁ। ହଏ ତ। ହଁ, ହଁ। ଏ ତୋର କପାଲେ ସିନ୍ଦୁର ଟିକା। ହଁ। ଏ ମା, ହେଲେ କାଁ କରମୁ ପୁତା, ତୋର ତ ଘଏତା ନାଇଁ। କେ କହଲା ମୋର୍ ଘଏତା ନାଇଁ ନ ବୋଲି? ଅଛେ, ଅଛେ, ଆଉଛନ୍, ଆଉଛନ୍। ଏଟା ତ ମୋର୍ ଘଏତା ନାଇଁ ଗୋ। ହଏ। ହଏ। ବାଲ୍ ଖନେ ସେ ଖାଲି ଧରି ଯାଉଛି। ତମର ଗାଁ କାଣା? ଆମର ଯେନ୍ କି ଆଶିଷ ପାଣ୍ଡେ, ସେ ଦାଦା ମଧ୍ୟ 50 ଟଙ୍କା ଦେଇଛନ୍ତି, ହରିବୋଲ। ହରିବୋଲ। ତାଙ୍କ ଦୁଃଖ ଯାଏ ସୁଖ ପରାପତ ହଉ, ହରିବୋଲ। ହଁ। ହଏ ଗୋ। ହଁ। ମଲ୍ଲିକେ ମୋର୍ ଇଏ, ମଲ୍ଲିକେ ମୋର୍ ଆନୁ ଅଛେ ଜର ଭୁମରା ଫେରି ଯାରେ। ନାଇଁ ନ ଆରୁଆ ଗୋର କୁହର। ହଏ ଗୋ, ଟିକାଟା ଗିଲି ଦେସି ପୁତା। ନାଇଁ ନ ସତେ ଗୋର କୁହର ଭମରୁଆ ଫେର୍ ଏ। ମାମୁ ଗୋ। ନାଇଁ ଘୁଷବାର ଗୋ। ଆଗୋ ପିଲା, ତମେ ମୋର୍ ଭାବିକେ ଦେଖିଛ ବେଲାକେ ନାଇଁ ବୋଲୁଛ। ହେଲେ ତମେ ଯେତେ ବି ମୋର୍ ବହୁକେ ଡାକଲେ ଆର୍ ନାଇଁ ଶୁନନ୍ ଗୋ। ନାଇଁ ଶୁନନ୍। ତାହେଲେ ମୁଇଁ ଘର୍ ଯାଉଛେଁ, ମୋର୍ ବହୁ ଆସିଥିବେ ନ। ଘର୍ ଯିବ ନା? ହଁ, ହଁ। ଚାଲି ବସ। ଯାଉଛେଁ ମାମୁ। ଚାଲ। ଟାଟା। ହେଟା, ହେଟା। ବେଦାକା। କୁବି କହୁଛେ ଏବେ। ହି ଫେରି ଆସେ ରେ ମୋ ନୂଆ ବହୁଟା ରୁପାଇ ଝୁମ୍ପାଇ ପାକୁଡ଼ା ମୁଠା। ଆଗ ଭୁତୁଡ଼ି ଗଲା କି ମନ ତ ହଇ। ଭୁତୁଡ଼ି ଗଲା କି ମନ ତୋହରି, ଚୁଚା କଥାଟାକୁ କରୁଛ ଡେରିରେ ଘୋଟି ଆସିଲାଣି ନିଦ। ଆଗ ଫଲି ଯିବ ଫଲ, ହେବୁ କରବଲ ଭାଉଜ, ମୋର ଭାଉଜ।